ହେ ବୋ ଦଦା। ହଁ। ତୁଇ ହାଡୁ ଘରକେ ବିହାଘର ଯାଇଥିଲୁ କି ନି ବୋ? ବିହାଘର ନେଇ ଯାଇଥି ବୋ, ମତେ କେନ ହେ ଘରେ କାର୍ଡ କୁଡ଼ି ଦେସନ୍ ଯେ। ହେଁ, ମତେ ହେଲେ କେନ କାର୍ଡ ଦେଇଥିଲେ, ମୁଇଁ ବି ହେନ୍ତା ବଡ଼ ଲୁଟି ଜିତିଲି ନ। ଟଙ୍କା 51 ଟଙ୍କା ଧରେଇ ଦେନି, ଆରୁ ଶିକାର ମାଛ ପେଟେ ଝାଡୁ କରି ଆନି। ବଫେ ସିଷ୍ଟମ କରିଥିଲେ ବୋ। ହଁ, ବଫେ। ବଫେ ସିଷ୍ଟମ ନୁ ଗୁଟେ କଥା ସୁର୍ ଲାଗଲା ରେ ଭେଇ। କେନ୍ କଥା ବୋ ଦଦା? ବଫେର ମାନେ କାଣା ତୁଇ ଜାନିଛୁ? ଉହୁଁ। ଶୁନ୍ ବେଡ଼ା, କହି ଦଉଛେଁ, ବଫେର ମାନେ କାଣା ଯେ। କହ ତ। ଦେଖ ଭେଇ, ବଫେର ମାନେ କାଣା ତତେ ବୁଝଉଛେଁ ଦେଖ। ବ, ବ ଥି ହେଲା ବସିକରି ଖାଇବାର ସୁବିଧା ନାଇଁ। ଫେ, ଫେରି ଗଲେ ବି କାହାର ଅସୁବିଧା ନାଇଁ ନ। ଆରେ ଇ, ଇଚ୍ଛା ଥିଲେ ଖାଇବୁ, ନାଇହେଲେ ଭଟ୍ ଭଟ୍ ପଲାବୁ। ବୁଝଲୁ? ସତ୍ କହିଲୁ ବୋ ଦଦା, ଇଟା ପୁରାପୁରି 152% ସତ୍ କଥା ହେ। ଶୁନ୍ ତ ବୋ ଭେଇ, ତୁଇ ଆର୍ ଗୁଟେ କଥା ଅନୁମାନ କରିଛୁ କି ନି? କେନ୍ କଥା ବୋ? ବିହାଘରର୍ କଥା ବୋ ଭେଇ। ହଁ। ରନ୍ଧା ସାଲେ ଗୁଟେ ଜିନିଷ୍ ଅନୁମାନ କରବୁ ତ, ଗୁଟେ ଯୁଡ଼େ ଲୋକ୍ ନିକେ ଚଏକି ଥି ବସିଥିବେ ନ। ହଏ। ହେଁ? ଆର୍ ଇ ହିସାବେ ଭାଷଣ ମାରୁଥିବେ ଯେ ନିକେ, ତାକର୍ ଭାଷଣ ବୋଲୁଛୁ 16 ଅନା। ହେଲେ ତାକର୍ ହାତେ ଭାଜି ଶାଗ୍ ନି ସିଝେ। ଯେତେବେଲେ ରେ ବାବୁ ମାଂସ ସିଝବା ନିକେ, ଦନା ଗୁଟେ ଗୁଟେ ଆନବେ, ଆର୍ ଆନ ଟିକେ ଟିକେ ଚାଖି ଦେଖମା, ଆନ ଟିକେ ଟିକେ ଚାଖି ଦେଖମା, ନୁନ୍ ଲାଗଲା ନି କି ନି ବୋଲି କହୁଥିସନ୍। ହଁ, ହଁ। ହେନ୍ତା ଲୋକେ ଆମର୍ ସମ୍ବଲପୁରୀ ଭାଷା ଥି କାଁ ବୋଲସନ୍ କହ ତ? କାଁ ବୋଲସନ୍? ଲହ୍ଲା, ଝୁଲା, ଚଠା, ଅଏଁଠା ଖିଆ ଆର୍ ମାହାଲିଆ ଖିଆ ବୋଲସନ୍ ବୋ। ଆରେ, ହଁ। ଆର୍ ଗୁଟେ କଥା ବୋ ଭେଇ, ବିହାଘରେ ଆର୍ ଗୁଟେ ଗୁଟେ ଲୋକକେ ଦେଖବାର୍ କେ ତୋତେ ମିଲବା। ଆଚ୍ଛା। ଦେଖ, ଗୁଟେ ଗୁଟେ ଲୋକ୍ ଏନ୍ତା ଥିସନ୍, ତାକର୍ ଦ୍ୱାରା କିଛି ନି ହୁଏ। ଲେକିନ୍ ସେମାନେ ନିଜକେ ଏତେ ଦେଖେଇ ହଉଥିସନ୍ ବୋଲୁଛୁ, ଯେନ୍ତା କି ସେମାନେ ନି ଥିଲେ କିଛି ନି ହୁଏ ବୋଲବୁ। ଯେନ୍ତା କି ତାକର୍ ମୁଡ୍ ଉପରେ ସବୁ ଟେନସନ୍ ଅଛେ ବୋଲବୁ। ଓଏ, ମା, ହଁ, ଅନେକ ପ୍ରକାର ଲୋକ୍ ଥିସନ୍, କାଁ କରବୁ? ହଁ, ଟେନସନ୍। ଟେନସନ୍ ନୁ ଗୁଟେ କଥା ସୋର୍ ପଡଲା ବୋ ଭେଇ। ତୁଇ ଟେନସନ୍ ରେ ଥିଲେ କେନ୍ତା କରସୁ ବୋ? ମୁଇଁ ଟେନସନ୍ ରେ ଥିଲେ ଆମର୍ ଖେତ୍କେ ପଲେଇ ଯାଏସିଁ ବୋ ଦଦା। ଆଚ୍ଛା, ତୁଇ ଖେତ୍କେ ଯାଇକରି କାଁ କରସୁ ବୋ? କିଛି ନି ବୋ ଦଦା, ହେ ଖେତ୍ ଆଡ଼େ ଯାଏସିଁ, ଚାଷ୍ ବାସ୍ ଦେଖିକରି ମନ୍ ଶାନ୍ତି ହେଇଯାଏସି, ମାଇଣ୍ଡ ଟେନସନ୍ ଫ୍ରି ହେଇଯାଏସି। ଆର୍ ତୁଇ ସେ କେନ୍ତା କରସୁ ଟେନସନ୍ ରେ ଥିଲେ? ମୁଇଁ ଟେନସନ୍ ରେ ଥିଲେ ରେ ଭେଇ, ମନ୍ଦିର୍କେ ପଲାସି। ଏକ ନମ୍ବର କାମ୍ କରସୁ ବୋ ଦଦା, ମନ୍ଦିର୍କେ ଯାଏସୁ, ମହାପୁରୁ ଦର୍ଶନ କରସୁ, ତୋର୍ ଟେନସନ୍ ଫ୍ରି ହେଇଯାଉଥିବା, ନି କେଁ? ହେନ୍ତା କଥା ନି ସେ ରେ ବେଡ଼ା। ଦେଖ, ମନ୍ଦିର୍କେ ଯେନ୍ ମାନେ ଯାଏସନ୍ ନି କେଁ, ଚପଲ ଖୁଲି କରି, ମୁଇଁ ହେତ୍କେଲେ ଯାଏସିଁ, ତାକର୍ ଚପଲକେ ଗୁନ୍ଦଲା ଆଗୁପା, ଗୁନ୍ଦଲା ଆଗୁପା କରିଦେସିଁ, ଆରୁ ସାଇଡ୍କେ ଆଁ ଫାରି କରି ଟେକୁଥିସି। ସେମାନେ ମନ୍ଦିର୍ ନୁ ଫିରସନ୍ ଯେତେବେଲେ ଚପଲ ତ ନୁରବେ ଏକା, ତାକର୍ ଚପଲ ନୁରବାର୍ ଲାଗି ଗୁନ୍ଦଲା ଗୁପା ସେମାନେ ବି ହେସନ୍। ହେଟା ଦେଖିକରି ମୋର୍ ଟେନସନ୍ ଫ୍ରି କରସି ରେ। ବୁଝଲୁ କି ନି? ତୁଇ ବି ଦଦା ନମୁନା ଲୋକ୍ ଗୁଟେ ଅଛୁ। ଯୋଉ ବୋ ଦଦା ଯୋଉ, ଘର୍ ଆଡ଼କେ ଯୋଉ, ମତେ ଫେର୍ ମୋର୍ ଶାଶ୍ ଘରକେ ଯିବାର୍ ଅଛେ। ହେଁ? ତୁଇ ତୋର୍ ଶାଶ୍ ଘରକେ ଯିବୁ? ହଏ ବୋ ଦଦା, ହେ ମୋର୍ ଶଲା ପରେ ଏକ୍ସିଡେଣ୍ଟ ହେଇଛେ ସାଇକଲ୍ ଥି, ତାର୍ ହାତର୍ ଆଙ୍ଗୁଠ୍ ପରେ ମସ୍କି ହେଇଯାଇଛେ। ମୋର୍ ଶାଶ୍ ଘରେ ଖବର୍ ପଠେଇଥିଲେ ତ, ହେଥିଲାଗି ଯାଏସିଁ ଟିକେ ଦେଖିକରି ଆଇମି ବୋଲୁଛେଁ। ମୁଇଁ ବି ଯିବାର୍ ଥିଲା ବୋ ମୋର୍ ଶାଶ୍ ଘର୍। ତୁଇ ଯାଉଛୁ ବୋଲେ ମୁଇଁ ଆର୍ କେତେ ଯାଉଥିସି? ଆମର୍ ଦୁଇ ଜଣଙ୍କର୍ ଶାଶ୍ ଘର୍ ତ ଗୁଟେ ଗାଁ। ହଏ। ହେଆଡୁ ମୋର୍ ଫ୍ୟାମିଲିକେ ଧରିକରି ଆସ୍ବୁ, ମୁଇଁ ଆର୍ କେତେ ଯାଉଥିସି? ତୁଇ ତ ଧରିକରି ଆସ୍ବୁ ନ, ନି ହେବା କେଁ? ହଁ, ହେବା ଯେ। ଠିକ୍ ଅଛେ, ହେନ୍ତା ହେଲେ ତୁଇ ରେଡି ହେଇକରି ଆ ଆମର୍ ଘର୍ ଆଡ଼େ। ହଁ। ଗାଡ଼ି ଖର୍ଚ୍ଚା ବାର୍ଚ୍ଚା ତୋତେ ଦେଇଦେମି। ଠିକ୍ ଅଛେ, ଚାଲ୍। ଦଦା, ଓ ଦଦା, ଘରେ ଅଛୁ ବେ ଦଦା? ହଁ, ଆସ୍ଲୁ। ଖର୍ଚ୍ଚା ବାର୍ଚ୍ଚା ନେ, ଯେନ୍ତା କରି ହେଲେ ବି ଆନି କରି ଆଇବୁ, ନି ପାସରିବୁ, ହାଁ? ହଁ, ହଁ, ନି ପାସରେ। ହଁ, ହଁ, ଠିକ୍ ଅଛେ, ଯା ସେ, ବନା ହେଇକରି ଯିବୁ, ହାଁ? କେତେ ଦିନ ହେଲାନ ଆଇଲୁ ନ ବୋ? ହେଲାନ ଦଦା, ମୋର୍ ହେବା ଦିନା 7-8। ବୁଆ, ଦିନା 7-8 ହେଇଗଲାନ। ଆର୍ ମୋର୍ ଫ୍ୟାମିଲିକେ କେନ୍ତା ସେ ନି ଆନଲୁ ବୋ? ହେଁ, ଆନିଛେଁ ବୋ ଦଦା। ତୋର୍ ଫ୍ୟାମିଲିକେ କେନ୍ତା କରି ପାସରିମି? ଖର୍ଚା ବାର୍ଚା ଦେଇଥିଲୁ ଆରୁ। ହେନ୍ତା ହେଲେ କେନେ ସେ ଛାଡ଼ଲୁ? ଆମର୍ ଘରେ ରଖିଛେଁ ବୋ ଦଦା। ତମର୍ ଘରେ ରଖିଛୁ? ହଏ, ଆମ ଘରେ ରଖିଛେଁ। ହଏ ବୋ, ମୋର୍ ଫ୍ୟାମିଲିକେ ତୁଇ ରଖିକରି କାଁ କରୁଛୁ? 7-8 ଦିନ ହେଇଗଲା ନା, କଥା ଲାଗୁଛୁ ଯେ। ଡେଲି ବଜାସି ବୋ ଦଦା। ହେଁ? ତୁଇ ଡେଲି ବଜଉଛୁ? ଭଲ୍ ଲାଗ୍ସି କିନି ବୋ ଦଦା, ହେଥିର୍ ଲାଗି ମୋର୍ ଛୁଆ ପିଲା ଶୁଇ ପଡ଼ଲେ ରେସତା ବଜାସି। ନାଇଁ, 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 ହେନ୍ତା କେନ୍ତା କରି ହେବା? ନାଇଁ, ନାଇଁ, ହେନ୍ତା କେନ୍ତା କରି ହେବା? ମୋର୍ ଫ୍ୟାମିଲିକେ ତୁଇ କେନ୍ତା କରି ବଜାବୁ ବୋ? ଚାଲ୍, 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 ଦେବୁ ଚାଲ୍। କେଁ ହେନ୍ତା ହଉଛୁ ବୋ ଦଦା? ଆର୍ 2 ଦିନ ରଖ୍ସି ତାଲି। ନାଇଁ, ନାଇଁ, ବିଲକୁଲ ହେଇ ନି ପାରେ। ହେଁ, କେଁ ହେସୁ ବୋ ଦଦା? ତୋର୍ ଫ୍ୟାମିଲି ବୋଲିକରି ରଖିଛେଁ। ଅଲଗା ଲୋକର୍ ଫ୍ୟାମିଲି ହେଲେ ରଖି ପାରତି କେଁ? ତୋର୍ ଫ୍ୟାମିଲି ଯେନ୍ଟା, ମୋର୍ ଫ୍ୟାମିଲି ହେଟା। ନାଇଁ, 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 ହେଇ ନି ପାରେ, ବିଲକୁଲ ହେଇ ନି ପାରେ। ଚାଲ୍, ଚାଲ୍, ଏଛେନ୍ ଦେବୁ ଚାଲ୍। ଯା, ଜଲଦି ଯା, ବାହାର କରିକି ଆନି ଦେବୁ ଯା। ଅଟକି ଥା ଦଦା, ଆନି ଦଉଛେଁ। ମୁଇଁ ଥନ୍ ଥନ୍ ଇ ଗୁଟେ ମୋର୍ ଫ୍ୟାମିଲିକେ ବଜାବା କାଏ ହୋ? ଏଡ଼େ ମୋର୍ ବଜଉ ହେଇଛେ ଯେ। ବାପରେ। ମହା ମୁସ୍କିଲ କରିଦେ, ମୁଇଁ ଆସୁନୁ ଏଛେନ୍। ଆରେ ଧର୍। ଇଟାକେ ଧରିକରି ମୁଇଁ କାଁ କରମି ବୋ? ମୋର୍ ଫ୍ୟାମିଲିକେ ବାହାର କରା। ମହାନ ମୁସ୍କିଲ କଥା କହୁଛୁ ଦଦା। ଇଟା ତୋର୍ ଫ୍ୟାମିଲି, ନି ଚିହ୍ନି ପାରବାର୍ କେଁ? ତୁଇ ମୋର୍ ଦିମାଗ ଖରାପ ନି କର। ତୋର୍ ଭଲ୍ ଗତି ଅଛେ ବୋଲେ ମୋର୍ ଫ୍ୟାମିଲିକେ ଜଲଦି ବାହାର କର। ଇଟା ତ ଗୁଟେ ଆନିକରି ଆଇଛେଁ ଦଦା। ଆର୍ କାଣା ଆନିଛେଁ ଯେ ତୋତେ ଦେମି? ତାର୍ କଥାବାର୍ତ୍ତା ତ ମତେ ଟିକେ ଅଡୁଆ ଲାଗୁଛେ। ଆଚ୍ଛା, ମୋର୍ ଶାଶ୍ ଘରକେ ଯାଇଥିଲୁ ଯେ, କେନ୍ତା କାଣା ହେଲା ହେନେ କହ ତ? ଶୁନ୍, କାଣା ହେଇଛେ ଯେ କହୁଛେଁ। ମାମୁ ଜୁହାର। ଜୁହାର ବା, ଜୁହାର, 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 ଜୁହାର। ଆସ, ଆସ, ଏଟା ବସ। ନନୀ ମାଲତୀ, ଏ ନନୀ ମାଲତୀ। ହଁ। ଆରେ, ଇ ଭଞ୍ଜା ଘରେ ଏଇଛନ୍, ଚାହା ଟିକେ ବନା ତ। ହଁ, ହଁ, ଡବକଉଛେଁ। ଏ ଭଞ୍ଜା, ଇ କୁନୁଆ ଆଏଲା ବାଗିର୍ ଆଏଲ ଗୋ, ଆରୁ ଇ ମିଠା ସିଠା ନି ଆନଲ ଯେ? ଲଢ଼ା ଝୁଲା ବେଦାନ କେନ୍ତା ହେସ ହୋ ମାମୁ? ମୁଇଁ କେଁ ତମର୍ ଝିଅ ପିଲା କେଁ ଯେ ମିଠା ସିଠା ଧରି କରି ଆଇମି? ଏ ନନୀ, ଇ ଥେଇ ଦେନ ରେ, ଚାହା ନି ବନାନ। ଇ କେନ୍ତା ହେଲା ସେ ଭଞ୍ଜା? ବାଇଗନ୍। ଆମର୍ ଘରକେ ଆସ୍ଲ? ତମର୍ ଜୁଏଁ ମାଖନୁ। ହଁ। ମତେ ପଠେଇଛେ। ଆଚ୍ଛା। ତାର୍ ଫ୍ୟାମିଲି ପରେ ଛାଡ଼ିଛେ। ହେଇଥିବା। ହେଟା ମତେ ଦିଅ ଯେ ନେଇକରି ଯିମି। ଇ ଆମର୍ ଜୁଏଁ ପିଲା ଘରକେ ଗଲା ବେଲେ ତ ତାକର୍ ସବୁ ସାମାନ ପତରକେ ମୁନା ସେ ଜୁଗାଲେ ହୋ। ହଁ। ଆର୍ କେନ୍ଥିର୍ ଫ୍ୟାମିଲି ଫୁମୁଲା ଛାଡ଼ିଛନ୍? ଛାଡ଼ି ଛୁଆ ଥିବେ ବୋଲେ ର ପଚରାସି। ନନୀ? ହଁ। ଇ ଆମର୍ ଜୁଏଁ ପିଲା କାଣା ଫ୍ୟାମିଲି ଫୁମୁଲା ଛାଡ଼ିଛନ୍ କେଁ ଦେଖ ତ ରେ। ନାଇଁ ତ ଗୋ, ଗଲା ବେଲେ ତ ସବୁ ସାମାନ ଜୁଗରାଇ କରି ନେଇଛନ୍। ଆର୍ ତ କିଛି ନି ପାସରିବାର୍। ଦେଖ, ଦେଖ, ସୋର୍ କର, ପାସରିଛନ୍ ବେଲେ। ନାଇଁ ତ, ଆର୍ ତ ହେନ୍ତା କିଛି ନି ପାସରିବାର୍। ହଁ, ହଁ, ଗୁଟେ ଜିନିଷ୍ ପାସରିଛନ୍। ରହ, ଆନି ଦଉଛେଁ। ଆରେ ଧର, ଇଟା ତ ପାସରିଛନ୍, ଇଟା ଫ୍ୟାମିଲି କି କାଣା ଯେ ବୁଆ? ହେଁ, ଇଟା ତ ଗୋ ବହୁ, ଇଟା ସେ ଫ୍ୟାମିଲି ହେ। ଇଟାକେ ତ ଆନବାର୍ ଲାଗି ମୋର୍ ଦଦା କହିଛେ। ହଁ, ଠିକ୍ ଅଛେ ସେ ମାମୁ, ଚାଲଲି ମୁଇଁ। ହଁ, ହଁ। ପଛେ ଲେଟ୍ ହେବା, ଖରାପ ହେବା। ହଁ, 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 ଠିକ୍ ଅଛେ। ଆସୁଥିବ ହେନ୍ତା। ହଁ। ହଁ। ହଏ ବୋ ବେଡ଼ା, ମୁଇଁ ତତେ କାଁ ବଏଲି, ହେଁ? ମୋର୍ ଶାଶ୍ ଯେନ୍ତା ମୁରୁଖ, ମୋର୍ ଶଶୁର୍ ଯେନ୍ତା ମୁରୁଖ, ମୋର୍ କନିଆ ବି ଯେନ୍ତା ମୁରୁଖ, ତାର୍ ସାଙ୍ଗେ ତୁଇ ବି ମୁରୁଖ, ହେଁ? ପାଠ୍ ରଚେ ଟିକେ ପଢ଼ିଥିତୁ ବୋଲେ ଫ୍ୟାମିଲି କାଣା ଯେ ବୁଝିଥିତୁ। ମୁଇଁ ତତେ ଆମର୍ ପରିବାର୍ ଧରିକରି ଆସ୍ବୁ ବଏନି। ଆର୍ ତୁଇ ମତେ କେସିଆ ଗୁଟେ ଧରେଇ ଦେଇଛୁ ଯେ, ହେଁ? ମୁଇଁ ଅର୍କେଷ୍ଟ୍ରା ମେଲୋଡି କରି ଯିମି କାଁ? ଠିକ୍ କହୁଛୁ ବୋ ଦଦା, ଯେତେ ବି ଜାଣା ହେଇଯାଉ, ଇ ଦୁନିଆ ଥି ପାଠ୍ ସାଠ୍ ଟିକେ ପଢ଼ବାର୍ ଜରୁରୀ ଏ। ହେଥିର୍ ଲାଗି ତ ତତେ କହେସିଁ, ତୁଇ ତ ନି ପଢ଼ଲୁ, ନି ପଢ଼ଲୁ, ତୋର୍ ଛୁଆମାନକେ ପଢ଼ାବୁ, ବୁଝଲୁ? ଇ କେସିଓ ଯା ଥୁଇଦେବୁ, ଫେର୍ ଘାଏ ମତେ ମୋର୍ ଫ୍ୟାମିଲିକେ ଆନି ଯିବାର୍ ପଡ଼ବା। ଯା। ହଏ ବୋ ଦଦା, ହେ ମୋର୍ ଶଲା ପରେ ଏକ୍ସିଡେଣ୍ଟ ହେଇଛେ ସାଇକଲ୍ ଥି, ତାର୍ ହାତର୍ ଆଙ୍ଗୁଠ୍ ମସ୍କି ହେଇଛେ ପରେ, ଦେଖିକରି ଖବର ପଢ଼େ ଦେଖି। ଆକ୍ସନ୍, ଆସ। ନାଇଁ ତ ଗୋ, ଗଲା ବେଲକେ ତ ତାର୍ ସବୁ ସାମାନ ଜୁଗରା ହେଇଥିଲା ନା। ମାଲତୀ, ଏ ନନୀ ମାଲତୀ। ହଁ। ଇ ଆମର୍ ଝିଅ ପିଲା ଘରକେ ଗଲା ବେଲେ ତ ତାକର୍ ସବୁ ସାମାନ ଘରକେ ନେଇକରି ଗଲେ ହୋ। ରହ, ପଳେଇ ଯାଅ। ଲଡ଼ା ଝୁଲା ବେଦାନ କେନ୍ତା ହେସ ହୋ ମାମୁଁ? ମୁଇଁ କେ ତମର୍ ଜୁଆଁ ପିଲା କେ ଯେ ମିଠା ସିଟା ଧରି କରି ଆଇମି?